ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମସ୍ତରେ ଥିବେ। ଆଉ ଆପଣଙ୍କର ଆଶୀର୍ବାଦରୁ ମୁଇଁ ଭଲରେ ଅଛେଁ। ଆଉ ମୋର୍ ସର୍ଟ ଭିଡ଼ିଓ ମୁଇଁ ଛାଡ଼ୁଥିନି, ଲଙ୍ଗ୍ ଭିଡ଼ିଓ ବହୁତ ଦିନ ହେଲାନି କରୁଥି, ଆଜି ମୁଇଁ କର୍ମି ବୋଲିକରି ଭାବୁଛେଁ। ଆଉ ବହୁତ ଥଣ୍ଡା ବି ହେଇଯାଉଛେ ନା, ଦେଖୁନ୍ ପୁରା ବହୁତ ବହୁତ ଥଣ୍ଡା ବଢ଼ି ଯାଇଛେ। ଆଉ ଏଇଟା ଦେଖୁନ୍, ମୁଇଁ ଚାହା ପିଉଛେଁ, ମୁଇଁ ଲାଲି ଚାହା ଏକା ପିଇସି। ଆରୁ ଭଲ୍ ଅଛନ୍ କେଁ? ଘରେ ଥୁନ୍, ବହୁତ ଥଣ୍ଡା ଲାଗୁଛେ। ଆଉ ବାବୁ ତ ସ୍କୁଲ ଯାଇଛେ। ଆଜି ମୁଇଁ କାଣା କାଣା କର୍ମି ଯେ ଆପଣମାନକେ ଟିକେ ସେୟାର କର୍ମି। ବହୁତ ଦିନ ମୁଇଁ ଲଙ୍ଗ୍ ଭିଡ଼ିଓ ନି ବନେଇଥି, ତ ଆଜି ବନାବା ଷ୍ଟାର୍ଟ କରିଛେଁ। ତ ଚାଲ, ମୋର୍ ଭିଡ଼ିଓକେ କଣ୍ଟିନ୍ୟୁ କରୁଥାଉନ୍, ଆରୁ କାଣା କର୍ମି ଦେଖାମି। ଦେଖୁନ୍, ଏଟା ମୁଇଁ ଖରାରେ ବସ୍ନି ଆଉ ବାବୁର୍ ଆସ୍ବାର୍ ଟାଇମ୍ ହେଇଯାଇଥିଲାନ, ତ ଏଟା ମୁଇଁ ଏଟା ସିମିଆ ବନେଇଛେଁ। ଆଉ ବାବୁ ଆସ୍ବାର୍ ଲଗେ ତକ୍ ବି ଟିକେ ଥଣ୍ଡା ହେଇଯାଇଥିବାନ ଭାବ୍ନି, ଆରୁ ଏବେ କରୁଛେଁ ଏଟା। ଆଉ ଟାଇମ୍ ବି 10:30 ହେଇଗଲାନ। ତ ଏଟା ଦେଖୁନ୍, ଆଜି ତାପରେ ଏଟା ବାବୁ ଆସ୍ଲା, ଗାଧା ଗୁଧି କଲା, ଖାନା ପିନା କରିଦେନି। ଆଉ ଯେତେ କପଡ଼ା ଲତା ଥିଲା ସବୁ କାଚି ପକାନି ଆଜି। ଆଉ ବାବୁ ଆସ୍ଲେ କପଡ଼ା ବୁତୁରେଇ ଥିସି, ଆସ୍ଲେ କାଚ୍ସି ସାଙ୍ଗେ। ଆଉ ଆମର୍ ଘରେ ତ ପାଏନ୍ ପ୍ରୋବ୍ଲେମ୍, ପାଏନ୍ ଅଭାବ୍ ଦେଖୁଛନ୍ ତ ପୁରା। ପାଏନ୍ ସକାଲୁ ଦେସି ଯେ ଟିକେ, କେନ୍ ଦିନେ ଦେସି, କେନ୍ ଦିନେ ନି ଦିଏ। ତ ଏଟା ଦେଖୁନ୍, ମୁଇଁ କପଡ଼ା ଲତା ଶୁଖେଇ ଦେମି, ତାପରେ ମୋର୍ ରନ୍ଧା ବଢ଼ା ଷ୍ଟାର୍ଟ କର୍ମି। ବହୁତ କେତେ ଖରା ହେଇକରି ବି ପୁରା ବହୁତ ଥଣ୍ଡା ଲାଗୁଛେ। ତ ଏଟା ଦେଖୁନ୍, କପଡ଼ା ଲତା ବାବୁଟା ଥିଲା, ସବୁ ସଫାସୁଫି କରିଦେନି। ଅଲରେଡ଼ି ମୋର୍ ପଖାଲ୍ ଭାତ୍ ପୁରା ହେଇଯାଇଥିଲାନ। ଆଉ ଥଣ୍ଡା ମାସେ ଟିକେ ଗରମ୍ ପଖାଲ୍ ସାଙ୍ଗେ ସାଙ୍ଗେ କରସି ରାନ୍ଧ୍ଲେ। ତାପରେ ଏଟା ଦେଖୁନ୍, କୁବି ଆଉ ଆଲୁ କରିକିନି ତରକାରୀଟେ କର୍ମି, ଆଉ ଧନିଆ ପତ୍ର ଚଟନି କରିଛେଁ। ଆଉ ମୋ ନାନା କିନି ମୂଲା ବେସର୍ କରିଛନ୍ ଯେ ଦେସନ୍ ନ, ଜାଣା ରାନ୍ଧ୍ଲେ ବି ହେନ୍ତା। ତ ମା ପୁଅ ଅଛନ୍, ବାବା ତ ବାହାରକେ ଗଲେନ। ଦେଖୁନ୍, ଏଟା ତ ମୁଇଁ ତରକାରୀ କର୍ମି ଏବେ, ଆରୁ ସାଙ୍ଗେ ସାଙ୍ଗ୍ କରି କରି ଖାଇଲେ ଥଣ୍ଡା ମାସେ ଭଲ୍ ଲାଗ୍ସି। ଦେଖୁନ୍, ଇଆଡ଼େ ଆମେ ତିନି ମା ଦୁଇ ବାପ୍ ଖାଇ ବସ୍ଲୁ ନା, ଆରୁ ବାବୁ ହରବର୍ ହେଇଯାଇଥିଲା, ତ ଏଟା ମୁଇଁ ଦେଖ ଏଟା କରିଥିଲି। ଆଉ ନାନା ମତେ ମୂଲା ବେସର୍ ଦେଇଛନ୍, ଆଉ ଏଟା ପଖାଲ୍ ଭାତ୍ ସାଙ୍ଗେ କୋବି ତରକାରୀ ଆଉ ଚଟନି ହେଇଛେ। ଆଉ ତାପରେ କିନି ଇଆଡ଼େ ମୋର୍ ନାନା ବି ବସିକରି ଖାଉଛନ୍। ଏଟା ତିନି ଲୋକ୍ ଖାଉଛୁ। ତ ଦେଖୁନ୍ ଫ୍ରେଣ୍ଡସ୍, ଆମେ ଖିଆ ଖୁଆ ସାର୍ଲୁନ, ଆଉ ଆମର୍ ବଡ଼ ଘରର୍ ନାନୀ ବାବୁ ବି ଆସିଥିଲେ, ତ ମୋର୍ ନାନା ନେଇ ଦେଇଛନ୍। ଆଉ ବାବୁ ତ ଦିନ୍ ବେଲେ ନି ଶୁଏ, ଆମର୍ ବାବୁ ବେଶୀ ଉତ୍ପାତ୍। ଏଟା ଦେଖୁଛେ ମୁଇଁ କଥା ହଉଛେଁ ଯେ, ତ ସେ ବାହାରେ କିନି ଖେଲୁଥିସି, ତ ମତେ ଶାଢ଼ୀ ପିନ୍ଧବାକେ ପଡ଼ଲା। ତ ମୁଇଁ ଘରେ ଡ୍ରେସ୍ ପିନ୍ଧସି, ନାଇଟି ପିନ୍ଧସି। ଆଉ ଏଟା ମୁଇଁ ଦେଖୁନ୍, ଏଟା ସବୁ କାମ୍ ସରେଇଦେନି ଘରର୍, ଆଉ ଏଟା ଶାଢ଼ୀ ପିନ୍ଧିଛେଁ ଏବେ। ଆଉ ବାବୁ ବୋଇଲେ ମୁଇଁ ଦେଖୁଥିମି, ଶୁଇବୁ ଯା, ନି ବୋଲୁଛି ଶୁଇବୁ ବୋଲିକରି। ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା ଯେ କହେବେ, ଆଉ ହେନ୍ତା ମୁଇଁ ବ୍ଲଗ୍, ଲଙ୍ଗ୍ ଭିଡ଼ିଓ କରୁଥିମି, ଆପଣ ଯଦି ସପୋର୍ଟ କରବେ ବୋଇଲେ। ରଖୁଛେଁ, ଜୁହାର, ଜୟ ମା ସମଲେଇ।